ଜୟ ଭୋଲେ, ଜୟ ମା ମାଣିକେଶ୍ୱରୀ। ତ ମୋର୍ ଆଉ ଗୁଟେ ମିନି ବ୍ଲଗ୍‌ରେ ଆପଣମାନକେ କରୁଛେଁ ଆଉ ସ୍ୱାଗତ। ତ ଆଜି ଆମେ କାଇଁ ଯାଉଛୁ ଜାନବାକେ ଚାହୁଁଛ ବେଲେ ପ୍ଲିଜ୍ ବ୍ଲଗ୍ ଟିକେ ଲାଷ୍ଟ ତକ୍ ଦେଖ ହୋ, ପୁରା ଫୁଲ୍ ମଜା ଲାଗ୍‌ବା। ବ୍ଲଗ୍ ଭଲ୍ ଲାଗଲେ ରେଡ୍ ହାର୍ଟଟେ କମେଣ୍ଟ କରବ ହୋ। ତ ଆଜି ଇଟା ଆମେ ଯାଉଛୁଁ ହୋ ଖେତ୍‌କେ। ଯେନ୍ତା ଖେତ୍ ପାଖେ ପହଞ୍ଚଲୁଁ, କାର୍ ପୁଆଲ୍ ଗଦା ଗୋଟେ ଥିଲା ଯେ ଇମନକେ ଦେଖନୁ ପାରି ନାଇଁ ହେଲା ସାଙ୍ଗେ। ଘୁଷରା ମାନେ ଯେନ୍ତା କାଦୋନେ ଉନ୍ଲି ବୁଲସନ୍, ଇମନେ ହେନ୍ତା ପୁଆଲ୍ ଗଦାନେ ଯେନି ପାସେ ଉନ୍ଲୁଛନ୍, ଦେଖନୁ ଟିକେ। ତ ଆଜିର୍ କାମ୍ ଥିଲା ଆମର୍ ଖେତ୍‌ନେ ଧାନ୍ ଲଗାବାଟା। ତ ଗାଡ଼ି ପଲେଇ ଆସି ବେଲେ ଇଟା ସବୁ ଲୋକ୍ ଧାନ୍ ଲଗେଇବାଟା ଷ୍ଟାର୍ଟ ବି କରିଦେଲୁ ନା। ଆର୍ ଆଉ ଟିକେ ଧାନ୍ ଜଲ୍ଦି ଜଲ୍ଦି ଲଗେଇ ଦେସୁଁ ତ ଜଲ୍ଦି ଜଲ୍ଦି କାମ୍ ସରିଯାଏସି। ଆଉ ବେଶୀ ଟାଇମ୍ ନାଇଁ ଲାଗି, 30ରୁ 45 ମିନିଟ୍ ଭିତରେ ଏକା କାମ୍ ସରିଯାଏସି। ତ ଆଜିର୍ ଧାନ୍ ହିଁ ଥିଲା ହୋ ଏତ୍କି, ଆଉ ଦେଖି ବି ପାରୁଥିବ। ପରେ ଇଟା ଧାନ୍ ମଡ଼ା ସରଲାକେ ଇଟା ଆମେ ଘରକେ ଯାଉଛୁଁ। ଗାଁ ପାଖକେ ପହଞ୍ଚଲାକେ ଦେଖଲି ଯେ ପିଲାମାନେ ଇଟା କ୍ରିକେଟ ଫିଲ୍ଡ ବନଉଥିଲେ, ତ ମୁଇଁ ବି ସେମାନର୍ ପାଖକେ ଟିକେ ଗଲି। ହାଏ ଗାଇସ୍, ଆମେ ଏଇଟା ଫିଲ୍ଡ ଆସିଛୁ, ଖେଲମୁ ଏବେ 2 ଦିନ ପରେ। ଆଜି ଏକା ଯିବା। ମୋର୍ ପୁତୁରା ଗୁଟେ ଏବେ କାଣା କହୁଛେ ଶୁନ ଟିକେ। ବବାକେ ଲାଇକ୍ କର, ସବସ୍କ୍ରାଇବ କର, ଚ୍ୟାନେଲକେ ସପୋର୍ଟ ଟିକେ କର। ଆଉ ଇ ଭାଇକେ ଟିକେ ଦେଖ, ପୁରା ଫିଲ୍ଡ ବନେଇବାଥି ପୁରା 100% ଦି ଦଉଛେ ତାର୍। ପରେ ମୁଇଁ ଘରକେ ଆସଲି, ଇଟା ଗାଧି କରି ଖାଇକିନା ଇଟା ମୁଇଁ ଯାଉଛେଁ ଗାଏ ଚରେଇ। ତ ଆଜିର୍ ବ୍ଲଗ୍ ଏତ୍କି, ଆଉ ମକେ ଟିକେ ନିଜର୍ ସାନ୍ ଭାଇ ବଲିକିନା ସପୋର୍ଟ ଟିକେ କର, ଯେନ୍ତା କି ମୁଇଁ ଆଗକେ ଆଉ ନୂଆ ନୂଆ ବ୍ଲଗ୍ ଆନବି। ତ ଆଜିର୍ କାଜେ ଏତ୍କି, ଆଉ ଗୋଟେ ବ୍ଲଗ୍‌ରେ ଦେଖା ହେମା, ବାଏ।